ବୋଇଲି। କହିଲା, 10 ଟଙ୍କା ମଦ ନାଇଁ ନା ଦିଏ, ଫୋନ୍ ପେ ଟେ କରମି ବୋଇଲି, ନାଇଁ, କହିଲି ତ ନାଇଁ, ନମ୍ବର ଦଉଛେ ବୋଇଲା। ତାର୍ ଲାଗି ପଦେ ଲେଖିଛେଁ, ଦେଖ, ଯଦି ଠିକ୍ ଲାଗଲା ବୋଲେ ଟିକେ, ଇ ମା ମାନେ ଟିକେ ହଦରି ନଉଛନ୍, କମ୍ ସେ କମ୍ ତାଲି ତୁଲାରେ ମାରବା ବେଲେ ତୁମର ଗାଁ ଗୁଣିଆ ପଡୁଥିବ ହେଲେ ମୋର ବି। ହେତ୍କି ଥର କବାଟ କରି କରି ଯିମି ମୁଇନୁ। ସେ ଭିକାରୀ ମାନେ ବି ଭିକ୍ ମାଗଲେନ ଖୁଲି କରି ଫୋନ୍ ପେ। ହେ ଭିକାରୀ ମାନେ ବି ଭିକ୍ ମାଗଲେନ ଖୁଲି କରି ଫୋନ୍ ପେ। ଆର୍ ଛିଟିଆ ପଇସା ନାଇନ, ଯଦି ଅନଲାଇନ୍ ଥି ମତେ ଦେ। ରୁଆ କଥା ହେ ବୋଲସି ହୋ ମୁଇଁ। କିନ୍ତୁ କବି ଯେନ୍ କଥାକେ କହବାର୍ ଲାଗି କବିତା ଲେଖିଛେଁ ମୁଇଁ, ଯେନ୍ କଥାକେ ମୁଇଁ ଆପଣମାନଙ୍କୁ ପହୁଞ୍ଚାବାର ଲାଗି କବିତା ଲେଖିଛେଁ, କବିତାର ଶେଷ ପଦେ ଆପଣମାନଙ୍କର ଯଦି ସମର୍ଥନ ହେ, ବୋଲେ ଆପଣମାନଙ୍କର ତାଲି, ମା ମାନଙ୍କର ହୁଲୁଲି ହେବା ଯେ ତୁମେ ଯିଏ ଯାହା ମାଗ ମାଗି ପାର, ତୁମେ ତୁମର ସବୁ ମଗାଜ ତା ଠିକ୍। ତୁମେ ଯିଏ ଯାହା ମାଗ ମାଗି ପାର, ତୁମେ ତୁମର ସବୁ ମଗାଜ ତା ଠିକ୍। ହେଲେ ବୁଢ଼ା ବୁଆ କେଭେ ପୁଅକେ ନା ମାଗୁ ଭାତ ମୁଠେ କେଭେ ଭିକ୍, ଭାତ ମୁଠେ କେଭେ ଭିକ୍, ଭାତ ମୁଠେ କେଭେ ଭିକ୍, ଭାତ ମୁଠେ କେଭେ ଭିକ୍, ଭାତ ମୁଠେ କେଭେ ଭିକ୍। ବୁଢ଼ା ବୁଆଟେ କେଭେ ପୁଅକେ ଭିକ୍ ମୁଠେ ନା ମାଗବାର କଥା, ମତେ ଖାଇବାର୍ କେ ମୁଠେ ଦେ ରେ ପୁଅ ବୋଲିକରି। ଇ କଥା ମୋର୍ କହବାର୍ ଅଛେ। ଯେହେତୁ ବୁଆର କଥାଟେ ପଡ଼ିଛେ, ମୁଇଁ ଆପଣମାନଙ୍କୁ କବିତାଟେ ଶୁନାମି। କବିତା ମୁଇଁ ତୋର୍ ବୁଆ କହୁଛେ। ଇ କବିତା କହେଲା ବେଲକେ ମୋର୍ ଲାଗି ତୁମେ ମାନେ ତାଲି ନାଇଁ ମାରଲେ ବି ଚଲବା, କିନ୍ତୁ ଯଦି କବି ଠିକ୍ କହୁଛେ ମୁଇଁ ତାର୍ ଲାଗବା। ନିଜର୍ ବୁଆର କଥା କହେମି, ସମସ୍ତଙ୍କର ଘରେ ତ ବୁଆ ଥିବେ ନାଇଁ, ବିନା ବୁଆରେ ତ ଆମେ କିଏ ଜନମ୍ ନାଇଁ। ଇ ବୁଆର କଥା ଯଦି ଠିକ୍ କହିଛେ ମୁଇଁ ତାର୍ ଲାଗବା, ଆପଣମାନଙ୍କର ତାଲି ଏ। କବିତା ମୁଇଁ ତୋର୍ ବୁଆ କହୁଛେ, ଆଗରେ ପଣ୍ଡା ଆଜ୍ଞା ଅଛନ୍, ସମର୍ପିତ କରୁଛେ, ଆଉ ଆମର୍ ସମିତି ସଭ୍ୟ ଆଉ ସରପଞ୍ଚ ଆଜ୍ଞା ବି ଅଛନ୍, ତାଙ୍କୁ ସମର୍ପିତ କରୁଛେ କବିତା ମୁଇଁ ତୋର୍ ବୁଆ କହୁଛେ। ବୁଆ କାଣା ଏ? ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା। ବୁଆ କିଏ ଆଜି ମୁଇଁ ଆପଣମାନଙ୍କୁ କହୁଛେ ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା, ଯାହାର ଲାଗି ମୁଇଁ ସଂସାର ଦେଖିଲି, ସେ ସିର୍ଜିନା ଶିଖା। ଆରେ ସାତ ସିଙ୍ଗର ବପୁ ଦିହେ ଭରେଇ ହେସି, ମୋର୍ ଆଗେ ହେଇଗଲେ ଠିଆ, ଆର୍ ମାର୍ ପରି ଯଦି କେନ୍ ମହାପୁରୁକେ ଚିହ୍ନଲି ହୋ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ। ଇଟା ବୁଆ ଏ, ଯେତେବେଲେ ହେ ବୁଆକେ ଯେତେବେଲେ ଗୁଟେ ପୁଅଟେ ନାଇଁ ପଚରେ, ପାଠ ଶାଠ ପଢିକରି ବଡ଼ ମନୁଷ ହେଇଯାଏସି, ବୁଆକେ ଗୁହାଲେ ଠାନ୍ ଦେସି, ବୁଆର ମନ କିଛି ନାଇଁ କହେ ଯେ ମୋର୍ ପୁଅ ମତେ ନାଇଁ ପଚରାଲା ବୋଲି। କିନ୍ତୁ ବୁଆର ମନେ ଜାଣ ହୋ ଗୁଟେ ତ ଭାବୁଥିବା। ବୁଆ କାଣା ଏସି କହେସି ଯେ ମୁଇଁ ଆପଣମାନଙ୍କୁ ମୋର୍ କବିତାରେ କହୁଛେଁ ଯେ 33 କୋଟି ଦେବତା ଇନୁ ଥିଲେ ବି ସେ ବୁଆ ଯେତେବେଲେ ବୁଆ ଏ, ବୁଆ ବଡ଼ ଦେବତା ଏ, ବୁଆର ମନଟା କାଣା ବୋଲୁଛେ ଯେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ହେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ପୁଅ ହେଲା ବୋଲି ଖାଟ୍ ପିଟି ପିଟି ଉସତେ ନାଚଲା ମନ। ବୁଢ଼ା ବୁଢ଼ୀ ବେଲେ ଥିରି ଢୁକେ ଦେବା, ମରି ଗଲେ ଦେବା ଫିକି। ପିଠ ପର ଦାମ ଦେଇ କରି ମତେ ଗଙ୍ଗା ଗୟା ନେବା ଟେକି। ଅପାରୁ ବେଲକେ ସାହାରା ବନବା ହେଇ କରି ଆଶା ବାରି। ରୁଗେ ଦୁଃଖେ ଯଦି ପଡ଼ି ଗଲି କେଭେ ନାଇଁ ଦିଏ ମତେ ଛାଡ଼ି। ଆରେ ନାଇଁ ଖାଇ କରି ଖୁଆଲି ପିଆଲି, ମୁଇଁ ପୁଅ ବୋଲି ହେଲି ଅନ୍ଧା। ହେଲେ ପାଠ ଶାଠ ପଢ଼ି ଶିକ୍ଷିତ ହେଲା ଯେ, ଦେଖ ତ ଅଲଗେ କଲା ନ ରନ୍ଧା, ଦେଖ ତ ଅଲଗେ କଲା ନ ରନ୍ଧା, ଦେଖ ତ ଅଲଗେ କଲା ନ ରନ୍ଧା। ବଲ ବପୁ ମୋର ଦିହୁ ଗଲା ବୋଲି, ଆରେ ବଲ ବପୁ ମୋର ଦିହୁ ଗଲା ବୋଲି ଗୁହାଲେ ଦେଇଛେ ଠାନ୍। ପକାଲା ପାଏନ୍ ବି ନାଇଁ ଚାଚି ଦିଏ କରି କେତେ ହିନମାନ। ହେ ଖଟେ ପିଡ଼େ ଯଦି ହଗି ମୁତି ନେଲେ ଖାଉଛେ ବୋଲୁଛେ ଜହ। ହେଲେ ତତେ ଭୁକେ ରଖି ଥାଲେ ଭାତ କେଭେ ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ। ଝି ଭାବି କରି ବହଟେ ଆନଲି, ଆରେ ଝି ଭାବି କରି ବହଟେ ଆନଲି ମାନବା ଗୁନବା ବୋଲି। ଉଲ୍ଟିଆ କରି ପୁଅକେ ଶିଖାଲା ଯାବତିଆ ଦେସି ଗାଲି। ମୁହାଁମୁହିଁ ଯଦି ପଦେ କହିଦେଲେ ରାଗେ ହେସି ଠନ୍ ଠନ୍, ଆର୍ ଘରୁ ବିଚିଙ୍ଗାନି ମୁହୁଁ ଦେଖିଆ ମୋର୍ ମାରି ନେସି ଚଟକନ୍। ସବୁ ଦେଖି ଦେଖି ପୁଅଟାକ ମୋର୍, ଆରେ ସବୁ ଦେଖି ଦେଖି ପୁଅଟାକ ମୋର୍ ତୁମ୍ ପଡ଼ି ହେସି ଠିଆ। ପଦେ ଅଧେ ଛେକି ନାଇଁ କହେ କେବେ ହେଇ କରି ପଲଟିଆ। ଇ ଜନମ କଲା ବାପ ମାର୍ ଖାଉଥିଲେ, ହେ ପୁଅକେ ନାଇଁ ନ ଆହା। ଆରେ ରକତ ଥିଲେ ତ ଚହଲି ପଡ଼ତା ରେ, ହେଟା ବିନ୍ ରକ୍ତିଆ ଛୁଆ, ହେଟା ବିନ୍ ରକ୍ତିଆ ଛୁଆ, ହେଟା ବିନ୍ ରକ୍ତିଆ ଛୁଆ, ହେଟା ବିନ୍ ରକ୍ତିଆ ଛୁଆ। ବିଲାତି କୁକୁରଟେ ଆନିକରି ଘରେ ରଖିଛେ, ବୁଆକେ ଗୁହାଲେ ଠାନ୍ ଦେଇଛେ, ଯେ ବିଲାତି କୁକୁରଟେ ଘିନି ଆନିକରି ଖୁଆସି ଗୁରସ୍ ରୁଟି। ହେ ବିଲାତି କୁକୁରଟେ ଘିନି ଆନିକରି ଖୁଆସି ଗୁରସ୍ ରୁଟି। ପପି ପପି ବୋଲି ଦେହକେ ସୁଆରି ଗୋଡ଼ ହାତ ଦେସି ଚାଟି। କୁକୁର ଛୁଆର ଦେହ ବସିଗଲା ଡାକ୍ତର ଖୁଜା ନୁରା। ଘଡ଼ି ଦେଖି ଦେଖି ଔଷଧ ଦିଆ ହେସି ରାତି ହେ ଅସନ୍ଦୁରା। ହେଲେ ମୁଇଁ ରାତି ଯଦି ପଏସା ଦେମି, ତାକର୍ ଝୁମୁରାକେ ହେସି ହର୍, ଆର୍ ସକାଲ ପୁଆକେ ଗୁର୍‌ହାଥିସନ୍, ମତେ ଆଁଖ୍ କରି ବଡ଼ ବଡ଼, ମତେ ଆଁଖ୍ କରି ବଡ଼ ବଡ଼, ମତେ ଆଁଖ୍ କରି ବଡ଼ ବଡ଼। ମା ବୁଆ ଆମେ ଡାକ୍ ଛାଡୁଥିଲେ, ଆରେ ମା ବୁଆ ଆମେ ଡାକ୍ ଛାଡୁଥିଲେ, କାନେ ଚୁଟି ଦିସି ରୁଆ, ହେ କୁକୁର ପଟକେ ବଡ଼ କରିଛେ ରେ ଭୁଲି କରି ମା ବୁଆ, ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ। ମୁଇଁ ଥାଉନ୍ ଥାଉନ୍ କେବୁ ଇଟା ତୁଇ ହେ କୁକୁରକେ ବଏଲୁ ନ ବୁଆ, ହେ କୁକୁରକେ ବଏଲୁ ନ ବୁଆ, ହେ କୁକୁରକେ ବଏଲୁ ନ ବୁଆ, ହେ କୁକୁରକେ ବଏଲୁ ନ ବୁଆ। ଆରେ ବୁଆ ଥିଲେ ସିନେ ବପୁ ପାଏବୁ ରେ, ଆରେ ବୁଆ ଥିଲେ ସିନେ ବପୁ ପାଏବୁ ରେ, ହେଉ ପଛେ ବୁଢ଼ା ସୁଢ଼ା। ଘରର ଓଜନ ବୁଆ ଠାନେ ଅଛେ, ନାଇଁ ଲାଗେ ଟୋକା ବିଡ଼ା। ହେ ବାପର ସତ୍‌କେ ରଖବାର୍ ଲାଗି ବନବାସେ ଥିଲେ ରାମ। ଲେହେ ଲେହେ ବୁଲି 14 ବଛର କରିଗଲେ କେଡ଼େ କାମ। ଆରେ ରାଜଗାଦି ଲୁଭେ ନାଇଁ ପଡ଼ି କେବେ, ସବୁକେ ପାରଲେ ଭୁଲି। ହେଥିର୍ ଲାଗି ତ ଘରେ ଘରେ ପୂଜା, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି। କବିତାର ଶେଷ ପଦ, କବି ଯଦି ଠିକ୍ କହୁଛେ ମିତାର ଲାଗ୍‌ବା ବୋଲେ ଆପଣମାନଙ୍କର ସମର୍ଥନ ହେବା। କବିତାର ଶେଷ ପଦ, ଯେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ଆରେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ମୁଇଁ ବୋଝକେ ଯେ ହେଇଯିମି। ହେ ଭାତେ କଲେ କଲେ ମହରା ଗୁଲି ଦେ, ମୁଇଁ ହସି ହସି ପିଇ ଯିମି। ଆରେ ମୁଇଁ ମରିଗଲେ ବୁଆ ପଟ୍ଟାକ ତୋର ମୁଣୁ ଯିବା ବେଟି, ଆଙ୍ଗୁଠ ଲମେଇ କଥା କହେବେ ରେ, ସିରି ଯିବା ତୋର ତୁଟି। ଆରେ ଯେନ୍‌କେ ଗଲେ ବି ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ। ଯେନ୍‌କେ ଗଲେ ବି ପଚରାବେ ତୋତେ, କିଏ ତୋର ବୁଆ ବୋଲି, ହେଲେ କହି ପାରବୁ କେ ବିନ୍ ବାପେ?